ତ ହାଏ, ସକାଲନୁ ଉଠିକରି ମୁଇଁ ନିକେ କଥଲି ସିଲାବାକେ ଲାଗ୍ସି, ଆର୍ ନିକେ ଇଟା ଗୋଟେ ଗୋଟେ ସିଲାଇ କରି ସାରିଛେଁ ମୁଇଁ ଅଲରେଡ଼ି। ତ ନିକେ ଇଟା ମଝି ମଝିରେ ସିଲାଇ କରବାର୍ ଅଛେ। ତ ଦେଖି ପାରୁଥିବ, ଏଠି ନିକେ ସୂତା ମାନେ ଲାଗିଛେ, ଆର୍ ଇଟା ମଝି ମଝିରେ ମତେ ସିଲାଇ କରବାର୍ ଅଛେ। ଆର୍ ଇଟା ନିକେ ପଲଙ୍ଗର କଥଲି ବନା ହଉଛେ, ଯେନ୍ଟା କି ନିକେ ମଝି ମଝିରେ ସିଲାବାର ହଉଛେ। ଆର୍ ଦୁଇ ଭାଗ କରି ଶାଢ଼ୀକେ ଯୁଡ଼ା ହେଇଛେ, ଦୁଇଟା ଶାଢ଼ୀକେ ଗୁଟେ କରା ହେଇଛେ। ଆର୍ ଇଟା ନିକେ ଏତେ ସ୍ପିଡରେ ନିକେ ଚଲାବାର ହଉଛେ, ଛିଡ଼ି ଗଲା ସୂତା। କାଁ କରବ, ଇଟାକେ ନିକେ ଫେର୍ ଥରେ ନିକେ ଇଟା ହାଟ କରମି। ଫେର୍ ନିକେ ଇହାଛେନ୍ ବବିନ ଖୁଲି କରି ଦେଖୁଛେଁ ଯେ ବବିନକେ ଟିକେ ସଲକାବାର ପଡ଼ବା, ଯେନ୍ଟା କି ନିକେ ଭିତରେ ପ୍ରୋବ୍ଲେମ୍ ହେଇଥିସି। ତ ଦେଖନି, ବବିନ ବରାବର ଅଛେ, ତ ନିକେ ବବିନକେ ଖୁଲି କରି ନିକେ ଫେର୍ ଥରେ ଲଗାସି ଇଟାକେ, ସୂତା ଛିଡ଼ି ଯାଇଥିଲା। ତ ଫେର୍ ଥରେ ଲଗେଇ ଦେଲା ପରେ ଇଟାକେ ଭଲ୍ କରି ସେଟିଂ କରି କରି ବସେଇ ଦେସି। ବସେଇ ଦେମି ବୋଲିକିନା ଯେତେବେଲେ ଭାବୁଥିଲି, ନିକେ ଭିତରେ ନିକେ ଗୁଟେ ଡଷ୍ଟ ଥିସି। ତ ମୋର୍ ହାତେ ନିକେ ଯେତେବେଲେ ଟାଙ୍ଗୁଲା ବେଲକେ ନିକେ ସୋର୍ ମିଲସି, ନିକେ ଭିତରେ ଗୁଟେ ସୂତା ଅଛେ ବୋଲିକିନା, ସେଟା ନିକେ ମତେ ବାହାର କରବାର୍ ପଡ଼ବା, ଆରୁ ନିକେ ବାହାର କରିକରି ସେଟା ଫିକବାର୍ ପଡ଼ବା। ତ ଦେଖି ପାରୁଥିବ, ଏଇଟା ନିକେ ସେ ସୂତା ନିକେ ଯେନ୍ କପ୍ ଭିତରେ ନିକେ ଗୁରେଇ ହେଇଥିଲା। ତ ଗୁରେଇ ହେଇଥିଲା ପରେ ନିକେ ଏଇଟା କାଁ କରି ନିକେ ମୁଇଁ ସାଇଡ୍ କରିଦେନି, ଆର୍ ନିକେ ସେ ବବିନ କେସ୍କେ ଆର୍ ଥରେ ନିକେ ଭଲ୍ କରି ନିକେ ସୂତା ଘାଇ କରି କରି ଲଗେଇଦେନି। ଲଗେଇ ଦେଲା ପରେ ନିକେ ପୁରା କ୍ଲିୟର୍ ହେଇ ସାରଲା। ଇହାଛେନ୍ ଫେର୍ ଥରେ ନିକେ ଏଇଟା ଜଏଣ୍ଟ କରି କରି ନିକେ ସିଲେଇ କର୍ମା। ସିଲେଇ କରା ପରେ ନିକେ ମତେ ଯେନ୍ଟା ବଢ଼ିଆ ଲାଗଲା ଯେ ନିକେ ଇ ପ୍ରକାରେ ମୁଇଁ ସିଲେଇ ବସ୍ନି। ଆଜି ସିଲାବାରଟା ଲାଷ୍ଟ ଡେଟ୍ ଥିଲା ନା ବୋଲି ତାକେ ନିକେ ଜଲ୍ଦି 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 ମତେ ନିକେ ସିଲାବାର ପଡ଼ଲା, ଆରୁ ହୋମ୍ ଡେଲିଭରି କରବାର ଥିଲା। ଫଟାଫଟ ଫଟାଫଟ ମୁଇଁ ସିଲେଇ କରି ନିକେ ଏଇଟା ଜଲ୍ଦି ଜଲ୍ଦି ନିକେ ଏଇଟା ସିଲେଇ ଦେସି, ଆର୍ ସିଲେଇ କରି ନିକେ ଏଇଟା ନିକେ ପ୍ୟାକିଂ କରି କରି ନିକେ ପ୍ୟାକିଂ ମାନେ ନିକେ ଲଦି କରି ଏଇଟା ଯାହାର ଘରଟା ତା ଘରକେ ଜଲ୍ଦି ଜଲ୍ଦି ନେଇ ଦେବାର ଅଛି। ତ ଇତାର ଲାଗି ବୋଲି ନିକେ ମୁଇଁ ରାତିରୁ ଉଠି କରି ନିକେ କାମ କରବାର ହଉଛେ, କାଁ କରି ନିକେ ଏଇଟାକେ ନିକେ କାଫି ଦିନ ହେଇ ସାରଲାନ ଆର୍ ଟ୍ରେନିଂ ନି ଦେଲେ ନିକେ ଲୋକମାନେ କହି ପକାବେ। ତ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ ସେକ୍ସନରେ ନିହାତି ଜଣାବେ। ଭିଡ଼ିଓ ଯଦି ଭଲ୍ ଲାଗିଥିବା ବୋଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରି ମତେ ସପୋର୍ଟ କରବେ। ବହୁତ ଦିନ ହେଲା ନିକେ ବ୍ଲଗ୍ ବନେଇ ନି ପାରବା, କାଁ କରି ନିକେ କାମ ରହିଯାଉଛେ ହେନ୍ତା। ତ ନିକେ ନିହାତି ଭାବେ ଏବେ ଧୀରେ ଧୀରେ କରି, ଧୀରେ ଧୀରେ କରି ନିକେ ବ୍ଲଗ୍ ବନାମା। ତ ଦେଖିପାରୁଥିବ, ଆପଣମାନକେ ଗୁଟେ ଦେଖାମି କେନ୍ ପ୍ରକାର ସେ କଥଲି ହେଟା ହେଇଛେ। ଦେଖ, ଏଇଟା ପଲଙ୍ଗରଟା ଟିକେ ଡବଲ୍ ହାଟା କରିଛନ୍, ଦୁଇଟା ଶାଢ଼ୀ ଯୋଡ଼ି କରି ଏତେ ହେଟା ଅଛି। ଆର୍ ଲମ୍ବା ଦେଖ ନିକେ 6 ଫୁଟ ଅଛେ ଏଇଟା। ତ ପଲଙ୍ଗରେ ନିକେ ବରାବର ଆସି ଯାସି। ତ ଇ ପ୍ରକାର ସିଲେଇ କରି ନିକେ ଆମେ ହେଟା କରସୁଁ। ଭିଡ଼ିଓ ଯଦି ଭଲ୍ ଲାଗିଥିବ ବୋଲେ ଲାଇକ୍ ଗୋଟେ କରବେ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ବହୁତ ବହୁତ ଧନ୍ୟବାଦ।